ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଟା ଦେଖ, ସକାଲୁ ନାସ୍ତା ବି ବନେଇଥିଲି, ଇଟଲି ଆଉ ଚଟନି। ତ ସିଦ୍ଧି ନେଇକିରି ସ୍କୁଲ ଗଲାନ, ବାକି ଆଉ ମୁଇଁ ବି ଖାଇ ଖୁଆ ସାଇଲିନ, ଆଜ୍ଞା ବି ଖାଇକିରି ସ୍କୁଲ ଡ୍ୟୁଟି ତାକର୍ ଗଲେ। ତାପରେ ମୁଇଁ ଇହାଛିନି ଆର୍ କିଛି ନାଇଁ କରେ କାମ୍ ବୁତା, ଡାଇରେକ୍ଟ ଯାଇକି ରନ୍ଧା ବଢ଼ା କରମି। ଆଉ ତ ଦେଖୁନ୍, ଆଉ ମଝିରେ ମୁଇଁ କିଛି ଭିଡ଼ିଓ ନାଇଁ କରିନ, କିଛି ତ କରି ନାଇଁ, ଆର୍ କାଣା ଭିଡ଼ିଓ କରମି ବୋଇଲି। ତ ମୁଇଁ କିଛି ଆର୍ ଭିଡ଼ିଓ ନାଇଁ କରି, ଖାଇସାଇଲି ଆର୍ ଟିକେ ରେଷ୍ଟ, ଶୁଇଲି। ଆଜି କିନି ମୁଇଁ ଶୁଇ ପଡ଼ଲି, ଟିକେ ଶୁଇଲି। ତାପରେ ଦେଖ, ଆଜି ଶାଢ଼ୀଟା ପିନ୍ଧିଛେଁ, ଲାଲ୍ ଗୋଲ୍ ଗୋଲ୍ ସମ୍ବଲପୁରୀ ଶାଢ଼ୀ। ତ ଶାଢ଼ୀ ଟିକେ ପିନ୍ଧିକିରି ଭାବଲି କିଛି ତ କାମ୍ ନାଇନ ବୋଇଲି, ଖାଇ ଖୁଆ ସାଇଲି ବୋଇଲେ ନାଇଁ କାଁ, ଏଟା ଅଲତା ଅଲତି ମାଖିଛେଁ। ଦେଖ, ପୁରା ଲିପଷ୍ଟିକ୍, କାନଟା ସବୁ ଟିକେ ଲଗେଇଛେଁ। ଆଉ କାଁ ହେଲେ କହେମି କାଁ? ତ ଆଜି ନାଇଁ କାଁ ମୁଇଁ ରିଲ୍ସଟେ ଫେର୍ ବନାସି, ବନାଉଛେଁ ମୁଇଁ ଡେଲି ଟାଇମ୍ ପାଇଲେ ବଲ ତ ଟାଇମ୍ ବାହାର କରିକି ବନାବାରେ ପଡୁଛେ। ଟାଇମ୍ ତ ପାଇଲେ ନାଇଁ ହୁଏ, ପାଇଲେ ବଏଲେ ନାଇଁ ହୁଏ, କାଏଁ ଟାଇମ୍ ତ ସବୁବେଲେ ଅଭାବ୍ ହେସି ସମସ୍ତଙ୍କୁ। ତ ଟାଇମ୍ଟା ଏନ୍ତା ଗୁଟେ ଜିନିଷ୍ ଯେ ନାଇଁ କାଁ, ଆମେ ଚାହେମା ବଏଲେ ତ ଟାଇମ୍ ହେବା, ନା ହେଲେ ନାଇଁ ହୁଏ। ବଏଲେ କିନି ମୁଇଁ ଭାବଲି ଆଜି ରିଲ୍ସଟେ ଫେର୍ ବନାସି ବୋଲି, ତ ଶାଢ଼ୀ ସୁଢ଼ା ପିନ୍ଧିକିରି ବାହାରେ ଇ ଶାଢ଼ୀଟା ରଖିଥିଲି, ବଏଲେ ଏଟା ପିନ୍ଧିକିରି ରିଲ୍ସ ବନାବାର୍ ଲାଗି ଶାଢ଼ୀଟା ପିନ୍ଧିଛେଁ। ତାପରେ ଟାଇମ୍ ବି ହେଇଯାଇଥିଲାନ, କେତେ, 11 କି 11:30 ବାଜିଯାଇଥିଲାନ, ବଏଲେ ଭାବଲି ରନ୍ଧା ବଢ଼ା କରିଦେସି, ସିଦ୍ଧିକେ ଫେର୍ ନେଇଯିମି କିନି 1:30 ବଜେ। ସିଦ୍ଧିକେ ନେଇଯିବାର୍ କାମ୍ ତ ମୋର୍ ଡେଲି ହେଟା, ଆଉ ସେଥିର୍ଲାଗି ସେ ହିସାବେ ମତେ କାମ୍ ମାନେ ମେକଅପ୍ କରବାର୍କେ ପଡ଼୍ସି। ଯେନ୍ତା କଲେ ବି 12 ବଜେ ଭିତରେ ମତେ ରନ୍ଧା ବଢ଼ା ସାରବାର୍କେ ପଡ଼୍ସି। ଦିନେ ଦିନେ ସାରସି ଆଉ ଦିନେ ଦିନେ ନାଇଁ ସାରେ ବଲ ତ। ବେଲେ ଯେନ୍ ଦିନ ନାଇଁ ସାରେ, ରନ୍ଧା ବଢ଼ା ନାଇଁ କରି ପାରଲେ କିନି, ସ୍କୁଲରୁ ଆଇଲା ବେଲକେ ଯଦି ରନ୍ଧା ବଢ଼ା ଫେର୍ କରମି କିନି, ତ ପୁରା 3 ବାଜି ଯାଏସି ଖାଇଲା ବେଲେ। ବେଲେ ଆଜି ମୁଇଁ ଏଇଟା କରୁଛେଁ, ଡାଲି କରିଦେଇଛେଁ ଆଉ ଗୁଆଁସେମି ବଢ଼ିଆଟା ପୁରା ପତଲା ପତଲା ଆମର୍ ଦେଶୀ ଟାଇପ୍ର ପୁରା ମାନେ କଅଁଲି କଅଁଲିଟା ଥିଲା କିନି, ବଏଲେ ଆନିଥିଲି ଗୁଆଁସେମି, ଭଲ୍ ଲାଗଲା ଯେ। ବେଲେ ଗୁଆଁସେମି ଗୁଟେ ଦେଖବ ତେଲେ ତେଲେ ଭାଜିଲେ ଭଲ୍ ଲାଗ୍ସି। ଏଟାକେ ତ କେତେ ପ୍ରକାର ସବୁ ଜିନିଷ୍ କି ସମସ୍ତଙ୍କର୍ ହିସାବେ ରାନ୍ଧସନ୍, ଯାର୍ ହିସାବେ ଯିଏ ରାନ୍ଧସି। ତ କିନି ମୁଇଁ ଖାଲି ତେଲେ ତେଲେ ଭାଜ୍ମି, ଭଲ୍ ଲାଗ୍ସି ଖାଲି ତେଲେ ତେଲେ ଭାଜ୍ଲେ। ଆଉ ତାୱାରେ ବି ଭାଜସନ୍ ମସଲା ଦେଇକିରି, ତାମାନେ ପିଠଉ ଟିକେ ଦେଇକିରି ଭାଜସନ୍। ଆଉ ତାପରେ ମତେ ଶୋଷ୍ ଟିକେ ଲାଗଲା ବଏଲେ ପାନି ଟିକେ ପିଇସି ବୋଲି। ଆଉ ଦେଖ କିନି ଆମର୍ ଫିଲ୍ଟର୍ କିନି ନାଇଁ ଚଲୁଥାଏ ନାଇଁ ବୋଲୁଥିଲି ଆଜ୍ଞା। ବଏଲେ ଦେଖଲା ବେଲକେ ମୁଇଁ ନାଇଁ ଚଲୁଥାଏ ବୋଲିକିରି ମାସେ 2 ମାସ୍ ହେଲାନ ମୁଇଁ ହେନ୍ତି ପକେଇ ଦେଇଛେଁ। ଆଉ ଦେଖଲା ବେଲକେ ଯେନ୍ ଆସ୍ଲେ ସର୍ଭିସିଂ ଲାଗି, ସେକେଣ୍ଡ ସର୍ଭିସିଂଟେ ଫେର୍ ଥିଲା କିନି ବାକି। ବଏଲେ ସେକେଣ୍ଡ ସର୍ଭିସିଂ ଲାଗି ଆସ୍ଲେ, ଦେଖଲେ, ମୁଇଁ ତାହାକୁ କହିଲି କେନ୍ତା ତ ଫିଲ୍ଟର୍ଟା ନାଇଁ ଚଲବାର୍ କି କାଣା ହେଲା ଦେଖ ବୋଇଲି। ବଏଲେ ସେ କହିଲେ ଟାମଡ଼ି ଟୁମଡ଼ା ଦେଖଲେ ସବୁ ଆରୁ ଚଲୁଛେ ତ ବୋଇଲେ। ବଏଲେ ମୁଇଁ ତାହିରୁ ଦେଖଲି, ସତେ ଚଲଲା। ତ କେନ୍ତା ଏନ୍ତା ହେଲା ବୋଲିକି ଇଟାକେ ବନ୍ଦ କରିଦେଇଥିଲ ବୋଇଲେ। ବଏଲେ ବୋଧେ ମୁଇଁ କିନି ସଫା ସୁଫି ରେତା ରୁତି କରି ମାଜା ମୁଜି ସବୁ କଲା ବେଲେ ନାଇଁ କାଁ ହେଟା ମୁଡ଼ି ଯାଇଥିବା, ମୁଇଁ ଜଣା ନାଇଁ। ହେ ଜିନିଷ୍ ମାନେ କିଏ ଜାନୁଛେ ଏନ୍ତା ହେସି ବୋଲି। ବଏଲେ ଏଟା ସିଦ୍ଧିକେ ନେଇଯିବାର୍ ଲାଗି ମୁଇଁ ରେଡ଼ି ହେଇଗଲିନ, ବାହାରମି ଇହାଚିନି। ଆଉ ଦେଖ, ଇଆଡ଼େ କିନି ପୁରା ବର୍ଷା ବାଦଲ ଟିକେ ଟିକେ ହେଇଥିଲା। ତ ଏଇଟା ତ 2-3 ଦିନ ହେଲାନ କିନି ବର୍ଷା ବୁର୍ଷି ଟିକେ ହଉଛେ। ଆଗରୁ ତ ପୁରା ଖରା କଣ୍ଟିନ୍ୟୁ ହଉଥିଲା, ପୁରା କେନ୍ତା ଲାଗିଯାଉଥିଲା, ଗରମ ଲାଗିଯାଉଥିଲା। ଖରା କଲେ ମଲ, ବର୍ଷା ହେଲେ ମଲ। ତ ବର୍ଷା ହେଇଥିଲା, ହେଟା ବାହାରିକିରି ଗଲି, ପୁଟପାଟ ବର୍ଷା ହଉଥିଲା। ଆରୁ ଏଇଟା ଦେଖ, ପରିବା ଦୁକାନଟାକୁ ସିଦ୍ଧିକେ ଧରିକିରି ଆସ୍ଲା ବେଲେ କିନି ପରିବା ଦୁକାନଟାକୁ ଅଟକିଲି। ବର୍ଷା ଲାଗି ପୁରା ଆସି ନାଇଁ ହେଲା। ମୁଇଁ ରେନିକୋଟ୍ କିଛି ଫେର୍ ଧରିକି ନାଇଁ ଯେ ପଲେଇ ତ ଆଇମୁ ବୋଲିକିରି। ବଏଲେ ବର୍ଷା ବୁନେ ଟିକେ ହେଇଗଲା ପରେ ବଏଲେ ସେନ ବାଟେ ମତେ ଅଟକିବାର୍କେ ପଡ଼ଲା। ଆଉ ଇନ ଆନଲି କାଁ କାଣା ଟିକେ ଟମାଟୋ ପତର୍, ହେଟା ଅଟକିଲି। ଆରୁ ଏଇଟା ଆସିଗଲା ପରେ ସିଦ୍ଧି ଦେଖ ଡ୍ରେସ୍ ପତର୍ ପାଲଟୁଛେ, ମୁଇଁ ବାକି ଆମେ ପୁରା ଭିଜି ଯାଇଥିଲୁ ପୁରା, ମୋର୍ ଦେହଟା ହୁଲେଇ ହଉଛେ। ଖେଚଡ଼୍ ବାଚଡ଼୍ ଟିକେ ହେସି ଆଏଲେ କି ସ୍କୁଲରୁ। ଟିକେ ଭୁର୍ତା ଭୁର୍ତି ନାଇଁ କଲେ କିନି ଗାଧି ନାଇଁ ଯା ବଏଲେ ମତେ ବି ତାହାକେ ଟିକେ ଭୁର୍ତାବାର୍କେ ପଡ଼୍ସି। ବଏଲେ ଏଟା ଯା ଟିକେ ଗାଧବୁ ଯା ବୋଲିକିରି ଟିକେ କହୁଛେଁ ବଏଲେ ନାଇଁ ବୋଲୁଥିଲା। ତ ଏଟା ଗାଧି ଯିବା ଇହାଚିନି, ଗାଧିକିରି ଆଏଲେ ଖାନା ପିନା କର୍ମୁ ତାହେରୁ। ଆଉ ସିଦ୍ଧି ଇଟା ତାହେରୁ ଗୁପଚୁପ୍ ଆନିଥିଲା ଦେଖ, ଆର୍ ମୁଇଁ କାଁ କାଣା ଆନଲି, ଲେମ୍ବୁ ଟିକେ ଆନଲି, ଆଲୁ ଆର୍ ଟମାଟୋ ଆନଲି। ଆଉ ପନିପରିବା ବି ସରିଯାଇଛେ ବୋଲି ଆର ଦିନ ମଙ୍ଗଳବାର ପଡ଼ବା ଫେରି ବଏଲେ ସେଥିର୍ଲାଗି ବେଶୀ ନାଇଁ ଆନେ ବୋଇଲି। ଆର୍ ମଙ୍ଗଳବାର ବଜାରକେ ଯିମି ଟିକେ ବୋଲି ଭାବଲି ବଏଲେ ହେଥିର୍ଲାଗି ଖାଲି ଆଲୁ ଆର୍ ଟମାଟୋ ଆନଲି। ଟମାଟୋ ଆଉ ଆଲୁ ଥିବା ବଏଲେ କିନି କିଛି ତାମାନେ ତୁନ୍ର ଅଭାବ୍ ନାଇଁ ହୁଏ। କିଛି ପରିବା ନାଇଁ ଥିଲେ ବି ଆଲୁ ଟମାଟୋ କରିଦେବ। ତ ସେଥିର୍ଲାଗି ଇଟା ରାତିରେ ଫେରି ମୁଇଁ ବନଉଛେଁ। ଦିନ୍ ବେଲା ତ ଖାଲି ଡାଲି ଆଉ ଗୁଆଁସେମି ବନେଇଥିଲି ବଏଲେ କିନି ଆଲୁକେ ଖାଲି ଝୋଲ୍ କରିଦେମି। ମତେ ବାପରେ, ତଣ୍ଟି ଗୁଟେ କେନ୍ତା ଲାଗୁଛି। ବେଲେ ଇଟା ଆଲୁ ଗୁଡ଼ା ଖାଲି ସିଝେଇଦେମି ଆଉ ଆଲୁ ବଟା ମସଲା ଟିକେ ଦେଇକିରି ତରକାରୀ ବାଗିର୍ କରିଦେମି ବେଲେ ଖାଇଦେମୁ ରାତିରେ। ଆଉ କାଣା କି ପରିବା ତ ସବୁ ସରିଯାଇଛେ, ବେଲେ ଆଲୁ ଆର୍ ବାଇଗନ୍ ଅଛେ, ବାଇଗନ୍ ନାଇଁ ମିଶାଏ ବୋଲୁଛେଁ, ଖାଲି ଆଲୁ ଦେଇକିରି ନାଇଁ କେଁ ଝୋଲ୍ କରିଦେମି। ଆଉ ବାକି ତୁନ୍ମାନେ ରାନ୍ଧବ ଦାଲ୍ କି ଭଜା କରବ ବୋଲେ କିନି ସିଧି ତ ଖାଏ ନାଇଁ, ବରଂ ଏନ୍ତି ବରଂ ତରକାରୀ ଟିକେ ମସଲା ଟିକେ ଦେଇକିରି ତରକାରୀ ବାରି କରବ ବୋଲେ କିନି ସେ ବଢ଼ିଆ ଖାଇସି ପୁରା। ଆଉ ସେ ବି ତ ପସନ୍ଦ କରସନ୍ ହଜବେଣ୍ଡ, ସେ ବି ତାଙ୍କର୍ ବି ପସନ୍ଦ ଆଲୁ ଝୋଲ୍ ବୋଲସନ୍ ଇଟା। ବୋଇଲେ ଭାତ୍ରେ ବି ଖାଇଦେବେ, ନାହେଲେ ରୁଟିରେ ବି ଖାଇଦେବେ ଯେ ରୁଟି ନାଇଁ କରେ, ଭାତ୍ କରିଦେମି। ଆର୍ ଇଆଡ଼େ ମୁଇଁ ଆଲୁ ସିଝେଇ ଦେଇଛେଁ। ତ ସିଝାଲା ଭିତରେ ସିଧି ଟିକେ ଟିକେ ତାର୍ ହୋମୱାର୍କ ଟିକେ କରିଦେସି। ବୋଇଲେ ଇଟା ବାହାର କରୁଥିଲା, ସେ ନିଜେ ନିଜେ ବାହାର କରିକି ପଢ଼ୁଥିଲା ବୋଲ ତ। ସିଧି କିନି ଗୁଟେ ତାର୍ ଭଲ୍ ଗୁଣ ଯେ କିନା ଆମର୍ ସିଧି, ତାମାନେ ତୁମେ କାମ୍ କରୁଥିବ ବି କିନି ଆରୁ ସେ ନିଜେ ନିଜେ ବୁକ୍ ପତର୍ ବାହାର କରିକି ତାର୍ ହୋମୱାର୍କ କମ୍ପ୍ଲିଟ୍ କରସି। ଆଉ ମତେ କରାବାର୍‌କେ ନାଇଁ ପଡ଼େ, ନିଜେ ନିଜେ କରସି। ଆଉ ଫେର୍ ବି ଛୁଆମାନେ, ଛୋଟ୍ ଛୁଆମାନଙ୍କୁ କିନି ପଢ଼ଲା ବେଲେ ପାଖେ ନାଇଁ ବସଲେ କିନି ଟିକେ ନାଇଁ ପଢ଼ନ୍ ଦେଖବ। ତ ଯେନ୍ତା କଲେ ପାସେ ଟିକେ ବସବାର୍‌କେ ପଡ଼ବା। ହେଲେ ଏଥିରେ ମୁଇଁ ଟିକେ କାଁ କାଣା କରୁଛୁ, କାଁ କାଣା ନାଇଁ ବୋଲି ଟିକେ ଦେଖିଦେସି ବୋଲି। ବାକି ସେ ବଡ଼ ଭାଗି ପୁରା ସାରିକିରି ତାର୍ ହୋମୱାର୍କ କିନି ପୁରା ଭରି ବସିଥିଲାନ। ବେଲେ ମୁଇଁ ଫେର୍ ଟିକେ ମୁଇଁ ଗଲି ଏନ୍ତା, ଫେର୍ କାମ୍ ଚାଲ୍ ପଢ଼େଇଦେମି କାଁ କାଣା ଟିକେ ବୋଇଲି ବେଲେ ବସଲି, ମତେ ଦେଖଉଛେ ସବୁ, ଆଜି କାଁ କାଣା କରିଥିଲୁ, କାଣା କାଣା ନାଇଁ ବୋଲି ସବୁ ହେଟା ଆସିଛେ, ଦେଖଉଛେ। ତ କିନି ଆଜି ମୁଇଁ ବେଶୀ ଭିଡ଼ିଓ ମୁଇଁ ନାଇଁ କରି, ଆଉ ଛୋଟ୍ ଭିଡ଼ିଓଟେ ଏଇଟା ପୁରା, 5-6 ମିନିଟ୍‌ର। ଆଉ ବୋଇଲେ ସେଥିର୍ଲାଗି ଆଜି ତ କିଛି କାମ୍ ଏକା ନାଇଁ, ଆର୍ କର୍ମି କାଣା ଭିଡ଼ିଓ? ରନ୍ଧା ବଢ଼ା ବି ତ ବେଶୀ କିଛି ମୁଇଁ ଆଜି ନାଇଁ କରି। ବୋଇଲେ ଇଟା ଆଲୁ ସିଝି ସାରିଲାନ, ମୁଇଁ ହିଟି ହୁଟା ଦେଲିନ। ଆଉ ଏଇଟା ବଟା ମସଲା ମୁଇଁ ଶିଲ୍‌ରେ ବାଟିକିରି ତ ଲଗାସି, ଜାନିଛନ୍, ଦେଖିଥିବେ। ବୋଇଲେ ଏଇଟା ଆଲୁ, ଟମାଟୋ ଆଉ ଏଟା ଦେଇକିରି କରିଦେମି। ଯଦି ଭିଡ଼ିଓ ଭଲ୍ ଲାଗଲା କିନି ତ ପ୍ଲିଜ୍ କମେଣ୍ଟ, ଲାଇକ୍ ଟେ କରବେ ଆଉ ସବସ୍କ୍ରାଇବ୍ ଟେ କରବାର୍ ଲାଗି ନାଇଁ ଭୁଲବେ। ତ ଏଇଟା ଥିଲା ଭିଡ଼ିଓ ଆଜିର। ଆଉ ଏଇଟା ହେଇଗଲା, ଟାଇମ୍ ହେଇଯାଇଥିଲାନ 9, 9:30 ହେଇଯାଇଥିଲାନ। ଆଉ ଦେଖ, ପୁରା ରେଡ଼ି ହେଇଗଲାନ ତରକାରୀ ମୋର୍। ଆଉ ଭଲ୍ ଲାଗ୍ସି ନାଇଁ କେଁ ଏନ୍ତି ସାଧା, ଏନ୍ତି କିନି ହେଲେ କି ଦାଲି ବି ଦରକାର୍ ନାଇଁ ପଡ଼େ, ଏନ୍ତି ନ ଖାଇ ଯାଏସି। ତ ଠିକ୍ ଅଛି, ସମସ୍ତଙ୍କୁ ଗୁଡ୍ ନାଇଟ୍।